ମୁଁ ଧରି କରି ଯିବି ବୋଲିକରି ମା ମନରେ ସଂକଳ୍ପ କଲି। ଆଉ ମାନେ ଗାଁର ଭଦ୍ର ବ୍ୟକ୍ତି ମାନଙ୍କୁ ଧରିକରି ଆଣିଛି। ଭଲ, ଭଲ। ହଁ। ତ ବାପା ଆଉ ମା ବାପାକୁ ମୁଁ ପଚାରୁଛି, ତାପରେ ଝିଅକୁ ପଚାରିବି ଯେ ଏ ବିଷୟଟା ମା କଣ ସତ କି ମା? ସତ ବୋଲମି ନି ଭାବି ବାପା। ମା। ମୁଇଁ ମୋ ଝିଅକୁ ଦୁଃଖ ପର ଲାଗେ ବାପା। ନାଇଁ, ହଉ ବୟାନ ରେକର୍ଡ କର, ରେକର୍ଡ କର। ମୁଇଁ କହୁଛେ ବାପା, ହଁ। ଶୁଣ। ମୋର୍ ଝିକେ ଖାସ୍ ଆମର୍ ଘରେ ପାଦ ମାରଲେ ଯେ ବାପା। ହଁ। ଆମର୍ ଘରେ ବାବା ପାଦ ମାରଲେ, ମନ ଆତ୍ମା ବାବା ଯେ ମୋର୍ ଝିକେ ଦୁଇ ଥର ନୁ ତିନ୍ ଥର ଆସନେ। ତିନ୍ ଥର, ଏକ ଥର ଆସନେ ତ କିଛି ନି, ଆର୍ ଗୋଟେ ଥର ଆସନେ କିଛି ନି, ଆର୍ ଗୋଟେ ଥର ଆସନେ ଯେ କିଛି ନି। ଗୋଟେ ଥର ବେଲେ ବାପା, କେନ୍ଟା ହେଲେ ଯେ ଗୋଡ଼ ଲଡ଼ଗି ଦେ ବଲୁଛେ, ମୁଡ୍ ଲଡ଼ଗି ଦେ ବଲୁଛେ, ମୋକେ ମୁଡ୍ ଦୁକୁଛେ, ମୋକେ ଗାଗର ମୁଡ୍ ଦୁକୁଛେ, ମୋକେ ଏମିତି କରୁଛେ ବଲି। ଗୁରୁ ଲୋକ ଝିଅକେ ଲଡ଼ଗି ଦବା କଥା ଏ କେଁ? ମା, ଆପଣ କହି ଚାଲନ୍ତୁ, ଶୁଣୁଛୁ, କୁହନ୍ତୁ। ଯେ ଲଡ଼ଗି, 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 ଗୁରୁ ଲୋକର ସେବା କରସନ୍ ବି, ଗୁରୁ ସେବା କରବାଟା ଏ ଭଗବାନ ଭଲିଆ ଲୋକକେ କରସନ୍ ବି, ଗୁରୁ ସେବା କରିଥିଲେ ପୁଣ୍ୟ ମିଲସି ବଲି କରି, ଆମେ ଗୁରୁ ବଲି କରି ଭାବନୁ, ଭଗବାନ ବଲି କରି ଭାବନୁ, ଯେ ସେ ଝିଅକେ ଦିନ 2 ଦିନ 3 ଦିନ ହେଇଗଲା ଉତାରେ ନେ, ସେ ଝିଅକେ ଡାକି କରି ରାତିରେ 10 ବଜେ ହଉ କି 11 ବଜେ ବି ହଉ, ଡାକି କରି ଲାଇଟ୍‌କେ ଲିମି ଦେ ବଲି କରି ପେନ୍ ହଉ ମାଙ୍ଗ କି ଯେ ବି କାରବାର କରୁ। ଯେ ରାତିରେ 11 ବଜେ ଝିଅକେ ମୁଇଁ ଗୋଟେ ଉଚନାନେ ଶୋଇରଲା ଝିଅକେ, ଖଟେ ଦୁଇ ଲୋକ ଦୁଇ ମାଝି ଗୋଟେ ଠାନେ ଶୋଇଥିନୁ। ମୁଇଁ ଭାବନାକେ ଦେଖିଲି, ଆରେ ବାପା, ରାତି 11 ବଜେ କାହିଁକି ଝିଅକେ ଡାକଲା, ଆରେ ଲାଇଟ୍ ଲିମା ବଲି କରି କହୁଛନ୍ ବଲି କରି ମୋକେ ଚେତ୍ ସମିଗଲା ବାପା। ଚେତ୍ ସମିଗଲା କେ ନାନୀ, ମୁଇଁ ଢୁଙ୍ଗ ଢାଙ୍ଗ କରିଦେଲା କେ ନାନୀ ଗୋଟେ ବକରା ନୁ କପାଟ ଫପାଟ କିଛି ନି ଲାଗଲା ବାପା, ଏବେ ବି ନି ଲାଗଲା ନା କପାଟ। ଯେ ସେ କପାଟ ନି ଲାଗଲା ବି ପର୍ଦା ଅଛି ଯେ ଡାବି ଦେଇକରି ସେ ଝିଅକେ ଡାକିଥିଲା ଯେ ବାପା, ସେ ଝିଅ ମୁଇଁ ମୋର୍ ସବାତ ପେଲା କେ ଝିଅ ବାହାରି ଆଲା। ଏ କାହିଁକି ନାନୀ ବାବା ଡାକନେ ଗା ତୁକେ ରାତି ନେ ଯେ ମୋକେ ଡାକିରେଲେ ମୁଇଁ ଦିରେ ତିକିନି ମାତା ହି କରି ଯେ ସେ ମୋର ପେନ୍ ଦିରେଲେ ବି ପିରେ ତେ ତୁକେ କେନ୍ତା କରି ଡାକନେ? ଏଡ଼େ ବଡ଼ ଭଗବାନ ଲୋକ, ଏଡ଼େ ବଡ଼ ମହାପୁରୁ ବଲି କରି, ଗୁରୁ ବଲି କରି ମାନୁଛ। 16 ବର୍ଷ ହେଲା ବାପା, ଇହାତ ନୁକସାନ ହେଲା ଯେ, ଇହାତ ଗଦି ହେଲା ବଲି କରି ମୁଇଁ ଗୁରୁ ବଲି କରି ମାନୁଛେ। କାଁସରର ବାପା ଲୋକେ ମୁଇଁ ଆଗଲି ଜିରେଲି, ଇ ବାପା ଚାଲା ହି ଥିନି। ଚାଲା ହି ରେଲେ ଯେ ବାପା, କାଁସରର ବାପା ଲୋକେ ମୁଇଁ ଯା ଆସ ଧୁରିଆ ଯେ ନି ଝି ପାରି ବଲି କରି, ଇ ଗୁରୁକେ ମୁଇଁ ଧରି କରି ମୋର୍ ଘରେ ଘି ଜଲା ହଉ, ପନା ପେନ୍ ଟକା ହଉ, ଯେ କାରବାର ବି ମୁଇଁ କରୁଛେ। ମୁଇଁ ରାୟପୁର ନେ ଥିଲି 10 ବର୍ଷ। ଏଡ଼େ ଏଡ଼େ ଛୁଆକେ ମୁଇଁ ପୋଷି କରି, ମୁଇଁ ଗୋଟେ ଲୋକ 100 ଟଙ୍କା ଭୂତି କରି କରି ମୋର୍ ଛୁଆ ମାନକେ ତିନଟାକେ ପୋଷିରେଲି ମୁଇଁ। ଆର୍ ତାର୍ ବାପାକେ ପୋଷଲି, ରୋଟି ଖେଇ କରି, ସୁଗର ଓଷୋ ଖେଇ କରି, ଏବେ ତକ୍ ଓଷୋ ଖଉଛନ୍, ଆର୍ ରୋଟି ଖଉଛନ୍। ମୁଇଁ 100 ଟଙ୍କା ଭୂତି କରି କରି ମୋର୍ ପାଞ୍ଚ ପରିବାରକେ ପୋଷି କରି, ମୁଇଁ ଇ ପଛେ ନେ ବଡ଼ ବଡ଼ ହେଲା କେ ପଢ଼ା ଲେଖା କରବି ବଲି ମୁଇଁ ଇ ଦେଶକେ ଆନି କରି ହେଲାଟା 6 ବର୍ଷ ହଉଛି। ରାୟପୁରେ ଥିଲି ଆଗଲି, ବଗିଚା ନେ, ରାୟପୁରର ସହର। ଯେ ମୁଇଁ ଖୁନି ବାପା ଏକ ମାସ ହେଇଗଲା ନା ଘିଆ ଦି କରି ଯେ ମୋର୍ ମାଇଣ୍ଡ ବି କାମ ନି ଦେବା। ଯେ ତମେ ହେନ୍ତି ତ ହେଲା, ହେଁ ଗୋ? ଯେ ବାପା, ଯେ ମୁଇଁ ନାଇଁ, ନାଇଁ। ଶୁଣ, ତମେ ତ ହେନ୍ତି ତ ହେଲା। ତମେ କାକାକେ ଜଣାଲ କି ନି ଜଣେଇ ତମର ଯେନ୍ ପରିବାର ଭିତରେ? ମୁଇଁ ହେଁ ବାବା? ଯେ ହେତ୍କି ତ ବେଲ୍ ଯେ ମୁଇଁ ନି ଜଣି ନା ବାପା ଜଣାବାଟା ଯେ ମୁଇଁ ଘରେ ଜାନଲୁ ମା ବାପା। ହେଁ କାକା? ଘରେ ମୁଇଁ ଜାନଲୁ ଯେ ଥବନ କଇସି ତା। ତାର୍ ପରେ ନିକେ ଶିବରାତ୍ରି ଖେଟଲା, 10-15 ଦିନ ହେଲା। ଶିବରାତ୍ରି ଖେଟଲା କି ମୁଇଁ ବାବାକେ ଏକା ଚମକାଲି ନା ହୋ, ଭିତରା ଭିତରି କଥା, ଝିଅର କଥା ବଲି କରି ମୁଇଁ ଲୋକକେ ନି କହି ନା ବାପା, ଇଟା ଗୁଟେ ମୋକେ କ୍ଷମା ମାଗିଦେବ। ଯେ ମୁଇଁ ଚମକାଲି, ତମେ ଭଗବାନ ଭଲିଆ ଲୋକ୍ ଏ, ତମକେ ଭଗବାନ ବଲି ମାନୁଛେଁ, ଯେ ଝିଅକେ କାହିଁକି ଡାକଲ ଆର୍ ପାପ କାମ କଲ? ପାପ କାମ କରବାଟା ନି ସେ ବଲି ମୁଇଁ ଛିଲାର ନି ବଲି କରି ସେ ବାବା କହେଲେ। ମୁଇଁ ଡାକିଦେଲି ସୁନା, ମୁଇଁ ଛିଲାର ନି, ମୁଇଁ ଭଲ୍ ପାଏବି ବଲି କରି ମୋର୍ ଇଚ୍ଛା ଥିଲା। ଏନ୍ତି ବଲି କରି ବାବା କହେଲେ। କହେଲା କେ ବାପା, ହେ କାମକେ ଛାଡ଼ି ଦିଅ, ତମକେ ଜୁହାର କରୁଛେଁ, ଶରଣ କରୁଛେଁ, ଏକ୍ ଠାନୁ ଛାଡ଼ି ଦିଅ, ଛାଡ଼ି ଦିଅ ବଲି କରି ମୁଇଁ କହେଲି। ଛାଡ଼ି ଦିଅ ବଲି କରି, ହଁ, ମୁଇଁ ମାଫ ମାଗୁଛେଁ ମା ବଲି ମୋର୍ ପାଦକେ ଧରି କରି ମୁଡ଼ିଆ ମାରଲେ। ମୁଇଁ ଆଜୁନ ହେନ୍ତା ହେଲେ ଏନ୍ତି କାମ ନି କରବାର୍ ମା, ମୁଇଁ ଏବେ ବି ନି ଛିଲାର୍, ଖାଲି ପେନ୍ ଅଛେ ମାଗିଛେଁ ବଲି କରି ମୁଡ଼ିଆ ମାରଲେ। ହଁ, ମୁଇଁ ଏକ୍ ଠାନୁ ତମକେ ମୁଇଁ ମାଫ କରୁଛେଁ, ହେନ୍ତା ହେଲେ ଇ କାମକେ ଛାଡ଼ି ଦେବ ବାପା, ଆର୍ ତମକେ ମୁଇଁ ଗୁରୁ ବଲି ଫୁନି ମାନବି ବଲି କରି ମୁଇଁ କହେଲି ଯେ ସେ ହଁ କଲା। ହଁ କଲା କେ ବାପା, ଶିବରାତ୍ରି ଖେଟଲା କେ ତ, ଶିବରାତ୍ରି ଖେଟଲା ଯେ ବାପା, ଶିବରାତ୍ରି ଖେଟଲା କେ ତ ସେମାନେ ଫୋନ୍ ଫାନ୍ ନେ କହେଲେ ଜୁନୁଙ୍ଗା ଗାଦି ଗଲେ, ଜୁନୁଙ୍ଗା ଗାଦିର ପରସାଦ ଆନଲେ, ଆର୍ ବାଣ୍ଟି ବାଣ୍ଟି ଦେବ ବଲି କରି ଫୁନି ଆମର୍ ଘରକେ ଠାଟ୍ ଠାଟ୍ ସମଲେ ନା। ସମି କରି ଗଲେ ଯେ ତ ବାପା, ଆମର ଘରେ ଯେ ଜିନିଷ ବି ରଖନ୍ କି ଯେ ବି କରନ୍ ଯେ ଶିବ ମନ୍ଦିର କେ ନଡ଼ିଆ ଶତକ, ଇ ନାନୀ କେ ଲୋକ ନି ଆସବାର ବୋଲି କରି ମୁଇଁ ଶତକ ଗୋଟେ କରିଦିଅ ବେଲି। ନଡ଼ିଆ ଗୋଟେ କେ ସତ୍ କରିଦେଲେ, ବନ୍ଧୁ କୁଟୁମ ନି ଆସବା, ସତ୍ ଗୋଟେ କରିଦିଅ, ଯେ ସେ ସତ୍ ନେ ଲୋକ ବାକ ଉତରମେ ବୋଲି କରି ପଏଲି। କି ନଡ଼ିଆ ଉତରି ଦେଲା କେ ସତ୍ ବାପା ଚାର୍ ଖନ୍ ପାଞ୍ଚ ଖନ୍ ଗାଁର ଲୋକ ବନ୍ଧୁ କୁଟୁମ ଉତରଲେ। ଉତରବାଟା ଉତରଲେ ଯେ କେନ୍ତି ନି ଶୁଭି, କେନ୍ତି ଶୁଭଲା, କେନ୍ତି କେନ୍ତା ହେଲା, କେନ୍ କୁଚର କଲା, ଇ କଥା ହେଇଗଲା। ପଛେ ମାଡ଼ିଦେଲି ନିଦି। ଯେ ତ ଶିବରାତ୍ରି ଯେନ୍ ଦିନେ ଯେ ସେଦିନେ ଡୁମେରଗୁଡ଼ା ମନ୍ଦିର କେ ନଡ଼ିଆ ଧରଲା ଆର୍ ମୋର୍ ଝି ଗଲା। ମନ୍ଦିର କେ ଗଲା ଆର୍ ଫିରଲା ଯେ ତ ସକାଲ ନି ପିନା ଯେ ଦେବତା ଖେଲଲା ନା ଗୋ। ଝିଅ, ମୁଇଁ ଚଣ୍ଡୀ ଏ, ମୋକେ ମନ୍ଦିରର ଭୋଗ ଦେଲା, ମୋକେ ଚାନ୍ଦି କଲା, ଫଲନା କଲା, ବାର ଭୁରକୁଟି କଲା ନା ବାପା। ଓ ଶିବରାତ୍ରି ନେ ଲଗି ଦେଲା ମନ୍ଦିର ନେ, ଶିବ ମନ୍ଦିର ନେ, ଇ ଡୁମେରଗୁଡ଼ାର ମନ୍ଦିର କେ ଗଲା ମୋର୍ ଝି। ଗଲା ଯେ ତ ବାର ଭୁରକୁଟି କରି କରି ମୁଇଁ ତାକେ ଖେଲଲା ନା ବାପା। ଖେଲଲା ଯେ ତ ବୁଆ ମୋର୍ ବୁଦ୍ଧି, ବାବା ତ ଆସୁଛନ୍ ଏଡ଼େ ବଡ଼ ବାବା ଯେ ବାବା କେ ଧରବି ନା ତ ବଲବି ନା, ମୁଇଁ ଗୁରୁ କେ, ଯେନ୍ ଗୁରୁ କେ ଧରିଛେ ସେ ଗୁରୁ କେ ବିଶ୍ୱାସ କରବି ନା। ଯେନ୍ ଗୁରୁ କେ ଧରିଛେ ସେ ଗୁରୁ କେ ବିଶ୍ୱାସ କରି କରି ମୁଇଁ ନାଇଁ ବାପା, ମନ୍ଦିର କେ ଗଲା ତମର ଶତକ କଲା ଜିନିଷ। ସେ ଦେବତା ଖେଲି ଦେଲା। ଆଚ୍ଛା, ଇ ଭାଞ୍ଜି କେ ଯେନ୍ ପେନ୍ ମାରଲା ଯେ ସେଟା କେତେ ଦିନ ହେଲା ନା? ଆର୍ ତୋକେ ମାଫି ମାଗଲା ଯେ ସେଟା କେତେ ଦିନ ହେଲା ନା? ଆର୍ ଦୁସର ବାବା ନି କେ, ତାକେ ହେଟା ଛୋଟିଆ କଥା ହେ କେ? ଘରର ଇଜ୍ଜତ କେ କଲା ତ ସେ ବେଲେ ତମେ ସେ ବାବା କେ ଟ୍ରାନ୍ସଫର କରବାର ଥିଲା କି ନାଇଁ? ନି କରି ନା। କାଏଁ ନି କରି? ଭୁଲ କାହାର ହେ? ବାବାର ଭୁଲ ହେ କେ? ତମେ ତ ଘରେ ତାକେ ରଖଲ ନା କେ? ତାକେ ଆମେ ଇନ୍ତି ସେ ମାଫ ମାଙ୍ଗଲା ବୋଲୁଛେ। କଥା ନାଇଁ ଜଣା। ସବୁ କାରବାର ବିଷୟରେ କାଫି ଆମେ ଡିସ୍କସ୍ କରବା କି ନାଇଁ? କରବା ବୋଲି ମୁଇଁ। ହଁ, ହେଲା ମା, ସେ କହିଦେଲା। ପଚାରବାର ଅଛି। ସେ କହିଦେଲା। ଆମେ ସମୁଦାୟ ବାଲା କି ଇସାର ମେ କାଫି ଖୁବ୍ କଥା ହେବାର ନାଇଁ ନା। ଆଚ୍ଛା, ଆଉ ଗୁଟେ କଥା ପଚାରୁଛେ। ଇ ନାତନ କେ ନିକୁରି କାଣା ଯେ ଚୁରା ପାହାଡ଼ ଦେଖି, ଇ ପାହାଡ଼, ଚୁରା ପାହାଡ଼ରେ ଦିନେ ଯାଇଥିଲୁ ମା? ହଏ। ବାବା ସାଙ୍ଗେ। ବାବା ସାଙ୍ଗେ ନି, ମୁଇଁ ଗୁଟେ ଲୋକ ବୋଲେ, ମୁଇଁ ବାହା ନି ନା ବୋଲି କରି, ଏଇ ଯେ ବାହା ଭାଙ୍ଗବା କରି ଯାଇଥିଲି। ସେନ ବାବା ବି ଆସିଥିଲେ କେ? ଆମେ ଶୁନବାରେ କହୁଛୁ ଯେ। ନାଇଁ, ବାବା ନି ଯାଇଥିଲେ, ବାବା ତ ଅଖନ୍ କରିଥିଲା। ମାତର ମୁଇଁ ଦୁସରା ଲୋକ ସାଙ୍ଗେ ଗୁଟେ ଗଲି। ବାପା ସେଟା ଅଲଗା କରିଦେଇଥିଲା, ବାପା ସେ ତାକେ ନେବା ଲାଗି। ହଁ, ହେତ୍କି ବୁଝବାର ଥିଲା। ତ ଆଚ୍ଛା ମା, ଇ ଆଉ ଗୋଟେ, ଥାଉ ମା, ଆଉ ଗୋଟେ କଥା ପଚାରିସି ଯେ ଇ ତୋର ସଙ୍ଗେ ଦୁଷ୍କର୍ମ ଭଳିଆ କଲା କେ ବାବା? ବାବା? ବୋଇଲେ? ବୋଇଲେ ତୋର ସଙ୍ଗେ ବି ବାବା ମାନେ ଯେନ୍ କାମ ନାଇଁ କରବା କଥା, ହେନ୍ତି କାମ ବି କଲେ କି କେନ୍ତା ବୁଝଛେ? ମମି ତ ତମକୁ ଭଲ ପାଇଛନ୍। ଖୁଲା କଥା କହିଛୁ। ହଁ, ହଁ, ସରଲା। ସେ ତାକେ ଭଲ ପାଇଛେ, ଖରାପ ସମ୍ପର୍କ କଲା କେ ବୁଝଛନ୍। ହଁ, କରିଛନ୍। ହେତ୍କି ନା? ଆଉ ଖୁବ୍ କଥା ତାକେ ପଚରାବା କଥା ନାଇଁ ସେ। କାଁ ବୋଲୁଥିଲ ତା ଭଞ୍ଜା, ତମେ କାଁ ବୋଲୁଥିଲ? ହଁ? କାଁ ବୋଲୁଥିଲ? ନାଇଁ ସେ, ଏବେ ତ ତାଙ୍କର ବୁଆ ଏଇଟା। ହଁ, ଠିକ୍ ଅଛି। ଯେ ସେ ତ ଏତ୍କି କଥା କେ ତାଙ୍କର ଜିମା ଯିଏ, ଆମେ ତ ଭଟାନେ ଥିବା ଲୋକ। ହଏ। ସକାଳ ତାଲେ ଖେତ୍କି ଯିବା, ବେଲବୁଡ଼ା ଆଇବା ଲୋକ। ବାବା ଆକ୍ଚୁଆଲି ରନ୍ଧା ବଢା କରିଦିଅ, ଦିଅ। ଆର୍ ମୁଇଁ ହେଲା ବେଲେ ତ, ହଁ, ବାବା ଏବେ ଗୋଟେ ଆସିଛନ୍। ତ ବାବା କେ ଏବେ ଆମର କୋଠରୀ ଗୋଟେ ସାଫ୍ କରିଦିଅ ବେଲେ ମୁଇଁ ସାଫ୍ କରିଦେଇ, ହଁ। ଗୁରୁ ବାବା ବୋଲି। ହଏ। ମୁଇଁ କୋଠରୀ ସାଫ୍ କରିଦେବା। ଟ୍ୟାପ୍ ନେଇକି ଖୋଲା ନାଇଁ। ହଁ? ତ ଗୋଟେ ଝିଅକେ ଲଢ଼ବାଟା ଯେ ତୁଇ ବାବୁ ମାନକେ ଦୁଇଟା ମୁଇଁ ବାବୁ ମାନେ ବି ଲଢ଼ବ। ବାବୁ ମାନେ ବି ଲଢ଼ି ଯା। ଯେ ସବୁବେଲେ କେନ୍ ଯେ ମୋ ଝିକେ ଡାକୁଛନ୍ ସବୁବେଲେ, ନି ଝିକେ ନି ଡାକବାର କଥା, ଆର୍ ତୁଇ ଲୋକ ସାଙ୍ଗେ ବାବା ସବୁ ସାଧୁ ବଢ଼ି କରି ନି ଛି ହେବାର କଥା। ଆରେ ଏଇ ମତେ ଛି ହେଇଛନ୍ ନା ଯେ ତ ସବୁବେଲେ ସେ ମାନେ ଲଢ଼ିବି ତ ତୁଇ ଗୁରୁ ସାଧୁ। ଦୁସରା ଟୁକେଲ ମାନକେ ପୁନି ହଉ, ଛାଡ଼, ଖୁବ୍ କଥା ଆଲୋଚନା, ଖୁବ୍ ଆଲୋଚନା। ତ ଆପଣ ଶୁଣ, ବାପା ରୁହନ୍ତୁ, ହେଲା। ତ ଝିଅ, ଏବେ ତୋର ଅଭିଯୋଗଟା କଣ ମା? ମୁଁ କୌଣସି ପିଲା ବାଜି ନାଇଁ ଜାଣେ। ବାବାଜୀ ପାଇଁ ଯିବୁ? ହଁ। ହେଁ? ଆଚ୍ଛା। ପୁରା ସତ୍ୟ ଯିବୁ? ହଁ। ଆଗ ଭବିଷ୍ୟତ ବର୍ତ୍ତମାନ ସବୁ ଚିନ୍ତା କର ବାପା। ଏଟା ବହୁତ, ଏଟା ଧର୍ମ ହାନି କଥା। ସନ୍ନ୍ୟାସୀ ବାବା ହିଁ କର। ଥାଉ, ଥାଉ, ତମ ବୋଲ। ଏବେ ଗୋଟେ ସେମାନେ ଯିବାକୁ ଇଚ୍ଛା ନାଇଁ। ଆଚ୍ଛା, ତୁ ଯଦି ତାଙ୍କର ପାଇଁ ଯଦି ଯିବା ପାଇଁ ଯଦି ମାନେ ଇଚ୍ଛା ଥିଲା ଧନ, ଆଚ୍ଛା, ମା ବାପାକେ ବର୍ତ୍ତମାନ କାହିଁକି ତୁ ଧନ ବୁଢୀ ଲିଟି ବୁଢୀ ନିର୍ବାହ ଦେଲୁ? ବାପା ରୁହନ୍ତୁ, ମୁଁ ସେ ଝିଅକୁ ପ୍ରଶ୍ନ କରୁଛି, ଏ ପରି ଯଦି ତୋର ଶାରୀରିକ ସମ୍ପର୍କ ଯଦି ବାବା ସଙ୍ଗେ ଯଦି ଥିଲା, ତ ବାବା ଗୋଟେ ମାନେ ଭିକ୍ଷାକାରୀ ଲୋକ ଆମେ। ଦାଣ୍ଡରେ ମାନେ ବସିକି ଗୋଟେ ଧର୍ମଦାତାକେ ଡାକି ମା ଭିକ୍ଷା ଟିକେ ଦେ ବୋଲି ବସିକି ଖାଇକି ତାର ମଙ୍ଗଳ କାମନା ଯିବା ମାନେ କରିକି ଯିବା ଲୋକ। ତୋର କଣ ମାନେ ଆତ୍ମୀୟ ଲୋକ କି ବାବା ଯେ ତୁ ତାଙ୍କୁ ଘରେ ପୁରେଇଲୁ ଆର୍ ମାନେ ତାଙ୍କୁ ପାଦ ଘଷୁଥିଲୁ? ତ ଏବେ ଯେନ୍ ଆଜ୍ଞା ଘରକେ ତୁଇ ଯାଇଥିଲୁ ମା, ଯେନ୍ ଆମର ଏଇକା ଯେ ଲୋକ ଘରକେ ତୁଇ ଲିଟିଗୁଡ଼ା। ଲିଟିଗୁଡ଼ା। ତୋର ମା ତ ତୁ କହିଦେବାର ଥିଲା ମା ବାପାକେ ଯେ ବାପା, ମୁଁ ଟୋଟାଲ ବିବାହ ହୁଏ ନାଇଁ ସେ ପିଲା ପାଇଁ, ତମେ ମୋର ପାଇଁ ଧନ ଖର୍ଚ୍ଚ କର ନାଇଁ, ମତେ ଅନ୍ୟ ବିବାହ ନ କର, ମତେ ତାଙ୍କୁ ଡାକି କରି ଦିଅ ବୋଲି କହିଥାନ୍ତୁ ବାପା। ନାଇଁ, ନାଇଁ ଆଜ୍ଞା, ଇନୁ ମୁଇଁ ବୁଝିଗଲି ନା ଆଜ୍ଞା। ମୁଇଁ ତ ଏମିତି କଥା ମତେ କିଛି ନାଇଁ, ଚାଲ ଯାଇଥିଲି ଦେଖେ ରାତି। ଆର୍ ପଛେ ଗଲି ବାହାଘର, ଗୁଟେ କଥା କହିଦିସି ନା ବାବୁ। ଇ ଯାଇଥିଲା ଯେ ସେ ଇ ଯେନ୍ ଲିଟିଗୁଡ଼ାର ଲୋକ, ସେ ବନ୍ଧୁ ଯେନ୍ ମାଗିଥିଲେ, ସେ ବନ୍ଧୁ ଘର ଥି ବିଭ୍ରାଟ ହେଇଯିବ ବୋଲିକରି ସେ ଯାଇକି ସେନୁ ପାଲ ପଡିଥିଲା। ମୁଇଁ ଯାଏ, ଏବେ କଥା ଆପଣ ମାନେ ବାବା, ହଁ, ବୁଝିଲି, ବୁଝିଲି। ତ ଆପଣ ମାନେ ଚିନ୍ତା କରୁନ୍, ଏବେ ଯେ ତାର ଆଇଡିଓଲୋଜି କାଣା ଅଛି, ସେ ଏବେ ଭାବୁଛେ ଯେ ନିକେ ମୁଇଁ ସେ ଲିଟିଗୁଡ଼ାକେ ନାଇଁ ଯିମି, ଆଉ ସେ ବାବା କାଜେ ଯିମି। ସରଲା। ଏକ, ଦୁଇ ନମ୍ବରରେ ଯେନ୍ ଲିଟିଗୁଡ଼ାର ବନ୍ଧୁ ଯେନ୍ ଖର୍ଚ୍ଚା ବିର୍ଚା କରୁଛି, କାଣା କରବୁ ତୁଇ କହ? ସେ ତ ନାଇଁ ଛାଡ଼ଲାର ନା। ହଏ, ସେ ତ ନାଇଁ ଛାଡ଼େ। ଦେଖ ବେଟା, କି ଛାଡ଼ିଛି? ତୁ ବ୍ୟକ୍ତିଗତ କହିବୁ, କିନ୍ତୁ ଆଇନକୁ ଜିଣି ପାରିବୁ ନାଇଁ ମା। ମୁଁ ହେଲେ ସୁଦ୍ଧା ମଧ୍ୟ, ସାଧୁ ହେଲେ ବି ଜିଣି ପାରିବୁ। ହେଲେ ତ ଛାଡ଼ିଛନ୍ କି? ଆପଣ କେଁ? ହଁ। ଇଟା ତ ବୁଆ ତାର ଶ୍ୱଶୁର। ଓ, ଆପଣ ଲିଟିଗୁଡ଼ା? ହଁ, ଲିଟିଗୁଡ଼ା। ତାର ଶ୍ୱଶୁରେ ଆସିଛନ୍ ଦେଖି। 10 ଥର ଆସିକରି ତାକେ ମୁକେ ମୁଡ଼ିଆ ମାରିଛେ, ମୁଇଁ ତୋର ଘରକେ ଯିମି ବୋଲି କରି, ମୁଇଁ 10 ଥର 500 ଟଙ୍କା ଦେଇଛେ। ଯେ ତୋର ପିଲା ଲାଗି ମୋର ଫସଲ ହେଲେ ମୁଇଁ କାଇଁ ଇ ଘରକେ ଏବେ ତ ତୁଇ ତମେ ସେ ଯେନ୍ଟା ଦିଅ କି ନି ଦିଅ ହୋ, ତମର କାମ ତମେ କରିଛ ନା? ହଁ, ତ ଏବେ ସେ ବନ୍ଧୁ ଘରନୁ ତୁଇ ପଲେଇ ଆସଲୁ, କାହାକେ କୁହା ନି ବୋଲା ନି କରି ସେ ବନ୍ଧୁ ଘରନୁ ତୁଇ ଆସଲୁ ନାନୀ। ବାହା ନାଇଁ ହେ ବୋଲେ, ଆଜି ହୋମ କରି ସାରଲା, ବାହା ନାଇଁ ହେ ବୋଲେ, ମୋର୍ ଜବରଦସ୍ତ ଘୁସିଗୁଡ଼ା ମନ୍ଦିର କେ ନେଲା। କେନ୍ ତୁଇ ବାହା ନି, କାହା କହିଲୁ ମା? କାହାକେ କହିଲୁ? ନି, ସେ ବେଲେ ମନ୍ଦିର ନେ କହିଲେ କି, ମନ୍ଦିର ନେ କହିଲେ କିଏ ଜାନବା? ସେ ଶିବ ଆଉ ପାର୍ବତୀ ତୋତେ ଫାଇନାଲ କଲେ କି? ସେମାନେ ଜାନବେ କି? ଏବେ ଶୁନ। ସେଟା ତ ପଥର। ହଁ। ତୋର ଅରିଜିନାଲ ପିତା ମାତାକେ କହିଲୁ କି? ସେମନକେ ବି କହିବାର ଥିଲା, ତୁଇ ଯେନ୍ ପିଲା କାଜେ ଗଲୁ, ସେ ଲିଆ ପିଟା ଆନଲା ବେଲେ କହିଥିଲି ଖାଲି। ମା, ସେ ଲିଆ ପିଟା ଆନଲା ବେଲେ କହି ନାଇଁ ଯେ ବାପା ବେଲା କି 50,000 ଟଙ୍କା ମୁଇଁ ଲିଆ ପିଟା ନେ ସରେଇଥିଲି ନା। ସରେଇ ଦେଲି ନା ଯେ ବେଲା କି। ନା, ନାଇଁ, ତୋର ଭୁଲ ଅଛେ। ନାଇଁ। ନାଇଁ, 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 ତୁଇ 50,000 ସରୁ। ହଁ। ନାଇଁ, ସେ ବାପା, ହଁ, ଶୁଣ। ହେ ଦେ, ହେ। ହଁ, ଶୁଣି ଯା। ଗୋଟେ କଥା। ଅଫ୍ ହେଲେ ଆମେ ମାନେ କାହିଁକି ଶିକ୍ଷିତ ଲୋକମାନେ ବସିଛୁ ଏଠି। ହଏ, ହଏ। ଝିଅ ତକ ବୁଝି ଯାଉଛି ମା, ତୋର ମାନେ 100% ତୋର ଗଲତି ବାହାରୁଛି।